ଦ୍ୱିତୀୟକ୍ରମେ ଅର୍ପଣ, ତୃତୀୟ ନୃସିଂହ ଅର୍ପଣ, ଚତୁର୍ଥେ ବରାହ ଅର୍ପଣ, ପଞ୍ଚମେ ବାମନ ତାର, ଷଷ୍ଠରେ ପରଶୁରାମ, ସପ୍ତମେ ରାମ ରାମ, ଅଷ୍ଟମେ କୃଷ୍ଣ ଅବତାର, ନବମେ ବୁଦ୍ଧ ରୂପ, ଦଶମେ କଳ୍କୀ ଅବତାର ଯଥା। ତାରି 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 ଗା ତାରି ନା ନା, ତାରି ଗା ନାରି ତାରି ନାରି ନା ନା। ତାରି ନାରି ତାରି ନାରି ନାରି ନା। ତାରି ନାରି ତାରି ଗା ତାରି ନା ନା, ତାରି ନାରି ନାରି ନା ନା। ତାରି ନାରି ତାରି ନାରି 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 ତାରି ନା ନା, ନାରି ନାରି ନା। ହରି ନୀଳ ଚକ୍ରରେ ବନନନ୍ଦନ କାହ୍ନା। ଆଗୋ ସଭା ତଲେ ଅଛ କବି ପଣ୍ଡିତ, ଅପର ବିଦ୍ୱଜନ ସାଧୁ ସନ୍ଥ। ନାଚୁଆ ପାଟୁଆ ଗୁରୁ ଗୋବିନ୍ଦ, ନାଚୁଆ ପାଟୁଆ ଗୁରୁ ଗୋବିନ୍ଦ, ନାଚୁଆ ପାଟୁଆ ଗୁରୁ ଗୋବିନ୍ଦ, ଉପାସ କ୍ଷମା ଦେବ। ଆପଣ ସାଗର ମତେ ରସିକ ଜନେ ସାଚୁ ଜନେ ଗେ। ହେଲେ ନିଅ, ନିଅ, ବୁଝିବ ସୁଖେ ଜନେ ଗେ। ଜୟ ଜୟ ପ୍ରଭୁ ହେ ଦୀନବନ୍ଧୁ, କରୁଣା ସାଗର କରୁଣା ସିନ୍ଧୁ। କରୁଣା ସାଗର କରୁଣା କର। କରୁଣା ସାଗର କରୁଣା କର। କରୁଣା ସାଗର କରୁଣା କର। ମଠରେ ଯାଉଛି ତମ ଘର, ମଠରେ ସୁଦା କର। ତୁମ ଆଜ୍ଞା ହେଲେ ପ୍ରକାଶ କରିବି। ଆଜ୍ଞା, ତୁମ ଆଜ୍ଞା ହେଲେ ପ୍ରକାଶ କରିବି। ତୁମ କଥା ସମାଚାର ଦୀନବନ୍ଧୁ। ତୁମ କଥା ସମାଚାର। ଜୟ ଜୟ ପ୍ରଭୁ ରାଧା ମାଧବ, ତୁମ କୃପାରେ ଅବଧାନ ହେବ। ଦଶ ଅବତାର ବନ୍ଧ ନାହିଁ। ଦଶ ଅବତାର ବନ୍ଧ ନାହିଁ। ଜୀବନେ କରିବି ମୂର୍ଖ ମୁଖୀ, ଭକ୍ତି ମତେ ଜଣା ନାହିଁ। ଶିଶୁ ଦୟାର ଚିତ୍ତ କଠୋର ବଚନ ଦୀନବନ୍ଧୁ ନାରାୟଣ। ନାରାୟଣ। ଆଜି କଣ୍ଠ ବାସୁଦେବ କହି ନାରାୟଣ ହେ। ବୋଲେ ବାବୁ ଢୁଲିଆ, ଆଗୋ ପ୍ରଥମରେ ମୀନ ରୂପ ଭାବିଲା, ଶଙ୍ଖ ମାରିଣ ବେଦ ଉଦ୍ଧରିଲା। ଶଙ୍ଖ ମାରିଣ ବେଦ ଉଦ୍ଧାରିଲା। ତୃତୀୟରେ କୂର୍ମ ରୂପକୁ ଧରି। ସିକା ସୂତକୁ ଛେଦନ କରି ତୃତୀୟ ବରାହ ରୂପ। ଦନ୍ତର ଅଗ୍ରତେ ପୃଥିବୀକି ଧଇଲା। ଦନ୍ତର ଅଗ୍ରତେ ପୃଥିବୀକି ଧଇଲା। ନିଜେ ଘେଲ ପ୍ରଥମତ, ନିଜେ ଘେଲ ପ୍ରଥମତ ଦୀନବନ୍ଧୁ। ନିଜେ ଘେଲ ପ୍ରଥମତ, ନିଜେ ଘେଲ ପ୍ରଥମତ ଦୀନବନ୍ଧୁ। ପଦ ରହିଗଲା। ଆଗୋ ଚତୁର୍ଥେ ନୃସିଂହ ରୂପକୁ ଧରି, ବୀର ହିରଣକୁ ନଖେ ବିଦାରି। ବୀର ହିରଣକୁ ନଖେ ବିଦାରି। ପଞ୍ଚମେ ବ୍ରାହ୍ମଣ ରୂପ ହୋଇଲା। ଆଚ୍ଛା, ପଞ୍ଚମେ ବ୍ରାହ୍ମଣ ରୂପ ହୋଇଲା। ବୋଲିକି ଜପିଲା ପାତାଳପୁର, ଷଷ୍ଠ ହେଲା ପରଶୁରାମ। ଏକବିଂଶ ବାରେ ପୃଥିବୀକି ଧଇଲା। ଏକବିଂଶ ବାରେ ପୃଥିବୀକି ଧଇଲା। ନିଜେ ହେଲା ପ୍ରଥମ ଦୀନବନ୍ଧୁ। ନିଜେ ହେଲା ପ୍ରଥମ। ହେଲେ ବାବୁ, ଏବେ ଆସିଗଲା ଯେ ସପ୍ତମ ପଦଟା। ସପ୍ତମ ପଦ ଆସିଗଲା। ଆଗ ସପ୍ତମେ ଶ୍ରୀରାମ ରୂପକୁ ଧରି, ଶିବ ଧନୁ ଭାଙ୍ଗି ରାବଣ ମାରି। ଶିବ ଧନୁ ଭାଙ୍ଗି ରାବଣ ମାରି। ଅଷ୍ଟମେ କୃଷ୍ଣ ବଳରାମ ହେଲା। ଅଷ୍ଟମେ କୃଷ୍ଣ ବଳ। କଂସ କେଶୀ ନାଶି ମଥୁରା ଗଲ, ନବମେ ବୌଦ୍ଧ ରୂପ। ଏ କଲି ଯୁଗରେ ବିଜୟ କରିଅଛ। ଯାଚି ବର ଦେଉଅଛ, ଯାଚି ବର ଦେଉଅଛ ନାରାୟଣ। ଯାଚି ବର ଦେଉଅଛ, ଯାଚି ବର ଦେଉଅଛ ନାରାୟଣ। ହେଲେ ବାପୁ, ଏବେ ରହିଗଲା ଦଶମ ପଦଟା। ଦଶମ ପଦ ରହିଗଲା। ଆଗ ଦଶମେ କଳ୍କୀ ରୂପ ହୋଇଲା, ମ୍ଲେଚ୍ଛ ଜନକୁ ନିଧନ କଲା। ମ୍ଲେଚ୍ଛ ଜନକୁ ନିଧନ କଲା। ଦୁଷ୍ଟ ଜନକୁ ସଂହରିଲ ହରି। ଦୁଷ୍ଟ ଜନକୁ ସଂହରିଲ ହରି। ସନ୍ତ ଜନକୁ ପୁତ୍ର ପରି ପାଳି ଭଣିଲେ ଶ୍ରୀ ସ୍କନ୍ଦ। ରାଧା ମାଧବଙ୍କ ଚରଣେ ଶରଣ। ରାଧା ମାଧବଙ୍କ ଚରଣେ ଶରଣ। ରକ୍ଷା କରିବେ ଗୋବିନ୍ଦ ନାରାୟଣ। ରକ୍ଷା କରିବେ ଗୋବିନ୍ଦ। ହେଲେ ବାବୁ, ଏ ତ ଦଶ ଅବତାର ବନ୍ଦନା ସରି ଯାଇଛେ। ଅବତାର ବନ୍ଦନା ସରି ଯାଇଛେ। ହେଲେ ଗୁରୁ ବିନା ପାଠ। ଗୁରୁ ବିନା ହାଟ। ଗୁରୁ ନ କଲେ ହେ ଅର୍ଜୁନ। କାହିଁ ପାଇବୁ ତତ୍ତ୍ୱ ଜ୍ଞାନ। ବିନ ପଇସେ ବଜାର ଯିବୁ। ଝୁରି ଚିଙ୍ଗିରି ଚୁରାବୁ ଆର୍ ପରଲା ପରଲା ମାର ଖାଇବୁ। ଗୁରୁ ବୋଲି କରି ଦୁଇଟି ଅକ୍ଷର ସଂସାର ମଧ୍ୟରେ ସାର। ଆରେ ସାର। ଆରେ ମୂଢ଼ ମନ ଭଜୁ କାହିଁ ପାଇଁ, ଗୁରୁ ପାଦେ ଆଶ୍ରା କର। ଆଶ୍ରା କର। ହେଲେ ଗୁ ହେଲା ଯେ ଅନ୍ଧାର। ଅନ୍ଧାର। ରୁ ହେଲା ଯେ ଉଜ୍ଜ୍ୱଳ। ଉଜ୍ଜ୍ୱଳ। ଯେ ଅନ୍ଧାରକୁ ଉଜ୍ଜ୍ୱଳ କରେ ତାହାକୁ ଗୁରୁ କୁହାଯାଏ। ତାହାକୁ କୁହାଯାଏ ଗୁରୁ। ତାହାକୁ କୁହାଯାଏ ଗୁରୁ। ହଁ। ହେଲେ ପହେଲା ଗୁରୁ ବନ୍ଦନାଟେ ଦେମା। ହଁ, ଲାଗିଥାଉ ଟିକେ। ହଁ, ଲାଗିଥିବା। ଲାଗୋ। ଏ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଆଚ୍ଛା। ଏବେ ଯେ ଗାଇବି ଆଜ୍ଞା ଗୁରୁଙ୍କର ନାମ। ହେଲେ ବାବୁ। ହଁ। ତାହେଲେ ଲାଗିଥିବା। ହଁ, ଲାଗିଥାଉ ଟିକେ। ଏ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଏବେ ଯେ ଗାଇବି ଆଜ୍ଞା ଗୁରୁଙ୍କର ନାମ। ସୁଚନିୟଲ ବୋଲିଣ ଯେ ଗୁରୁ ଯେ ମୋହର। ଇରାନୀ ମୁଡ଼ା ଗ୍ରାମ ଆଜ୍ଞା ଗୁରୁଙ୍କର ଘର। ପୋଷ୍ଟ ନିମୁଡ଼ା, ଥାନା ଖରିଆର। ଆଚ୍ଛା। ନୂଆପଡ଼ା ଜିଲ୍ଲା ଆଜ୍ଞା ଅଟେ ତାଙ୍କର। ସାଧନା ସରି ଯାଇଛେ। ପଲେଇଗଲା। ହେଲେ ଗୁରୁଟା ଗଲା, ନିଜରଟା ଅଛି ଗଲା ବାବୁ। ହେଲେ ନିଜର ପରିଚୟ ଟିକେ ଦେବାର ପଡବା। ନିଜରଟା ବି ତ ହେବା ଲାଗି ପଡବା। ହେଲେ ଦେଶ ଯିବ, ବିଦେଶ ଯିବ। ହଁ। ନିଜର ଜାତି ଗୋତ୍ର କେଭେ ନାଇଁ ଲୁକାବ। ନିଜର ନାଁ ଗାଁ ବାୟୋଡାଟା ନି କହେଲେ ହେବା କାଁ? ହେବା କାଁ? ବିନା ଆଧାର କାର୍ଡରେ ଆର୍ କାମ ହଉଛେ କାଁ? କାମ ହୋଇ ପାରୁଛେ କାଁ? ତୋର ଆଧାର କାର୍ଡ ବାୟୋଡାଟା ଟିକେ ବହରା। ଦରକାର। ତୋର ସାର୍ଟିଫିକେଟ କେତେ ଦୂର ଅଛେ ଯେ? ହଏ, ହଏ। ହଏ। ହେଲେ ବାବୁ, ନମର ନମରା। ନିଜର ପରିଚୟ ଟିକେ ଦେମା। ହଁ, ହଁ। ଏ ଧୀରେ ଧୀରେ ମତେ ଆଚ୍ଛା। ପାଗଳ କରିଦେଲାନ। ଏ ଧୀରେ ଧୀରେ ମତେ ପାଗଳ କରିଦେଲାନ। ଏ ରାଧାର ଚକା ମୁହୁଟା ସଜନୀ, ଇ ଝୁମୁରା ଚୁରେଇ ନେଲାନ। ଆଚ୍ଛା ରେ ମୋର୍ ଭୁକଲା ଠେଲୁ। ପ୍ରଭୁ, ଏ ଧୀରେ ଧୀରେ ମତେ ପାଗଳ କରିଦେଲାନ। ଧୀରେ ଧୀରେ ମତେ ପାଗଳ କରିଦେଲାନ। ହେ ରାଧାର ଚକା ମୁକୁଟା ସଜନୀ, ଝୁମୁରା ଚୁରେଇ ନେଲାନ। ହେ ରାଧାର ଚକା ମୁକୁଟା ସଜନୀ, ଝୁମୁରା ଚୁରେଇ ନେଲାନ। ଧନ ମାଲିକ, ଧନ ମାଲିକ, ଧନ ମାଲିକ, ଧନ ମାଲିକ। ଏ ଲାଜେ, ଲାଜେ, ଲାଜେ ରେ ସଜନୀ, ମନ ମୋର ଲାଜି ଗଲାନ। ଏ ଲାଜେ, ଲାଜେ, ଲାଜେ ରେ ସଜନୀ, ମନ ମୋର ଲାଜି ଗଲାନ। ହେଲେ ବାବୁ, ତାହେଲେ ନିଜର ପରିଚୟ ଦେମା। ଟିକେ ଲାଗିଥିବା। ସୂର୍ଯ୍ୟମଣି ନାମ ମୋର, ଜାମୁପଡ଼ା ଘର। ସୂର୍ଯ୍ୟମଣି ନାମ ମୋର, ଜାମୁପଡ଼ା ଘର। ଏ ମୋର ପୋଷ୍ଟ ଥାନା ସିନ୍ଧେକେଲା, ଜିଲ୍ଲା ଗୋଟେ ବଲାଙ୍ଗୀର। ଏ ମୋର ପୋଷ୍ଟ ଥାନା ସିନ୍ଧେକେଲା, ଇ ଜିଲ୍ଲା ଗୋଟେ ବଲାଙ୍ଗୀର। ଧୀରେ ଧୀରେ ମତେ ପାଗଳ କରିଦେଲାନ। ଧୀରେ ଧୀରେ ମତେ ପାଗଳ କରିଦେଲାନ। ଏ ରାଧା ଚକା ମୁକୁଟା ସଜନୀ, ଝୁମୁରା ଚୁରେଇ ନେଲାନ। ଏ ରାଧା ଚକା ମୁକୁଟା ସଜନୀ, ଝୁମୁରା ଚୁରେଇ ନେଲାନ। ବାବୁ, ଏ ତ ନିଜର ପରିଚୟ ବିସରି ଯାଇଛେ। ହେଲେ ତୋର ଛୋଟଟାକେ ଟିକେ ଧରବ। କରବା ଲାଗି ପଡବା। ହଏ। ହେଲେ ଛୋଟଟାକେ ଟିକେ ଧର। ହେ ପ୍ରଭୁ, ହେ ହରି ନାମ। ये क्या हुआ? ହେଲେ ବାବୁ, ହଁ। ହାୟ ରେ ନବରଙ୍ଗୀ ନଟବର। ହାୟ ରେ ନବରଙ୍ଗୀ ନଟବର। ତମେ ତ ଘନ କାଲିଆ। ତମେ ତ ରସିଆ ରେ ନବରଙ୍ଗିଆ ନଟବର। ତମେ ତ ଘନ କାଲିଆ। ତମେ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ତମେ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ତମେ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ, ଆଗୋ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଇ ଯଶୋଦା ବୋଲୁଛେ ମୋର୍ ପିଲା। ହେଲେ ସେ କୃଷ୍ଣ କାଁ ବୋଲୁଛେ? ତମେ ତ ଗୋପୀ ରସିଆ, ତମେ ତ ରାଧା ରସିଆ ରେ ନବରଙ୍ଗିଆ ନଟବର। ତମେ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ, ଇ ଦେବକୀ ବି କହୁଛନ୍ ଯେ ମୋର୍ ପିଲା, ଆର୍ ଯଶୋଦା ବି ଯଶୋଦା ବି ବୋଲୁଛନ୍ ଯେ ମୋର୍ ପିଲା। ମୋର୍ ପିଲା ବୋଲୁଛନ୍, ଘିଚା ଟନା ଚାଲିଛେ। ହେଲେ ସେ କୃଷ୍ଣ କାଁ ବୋଲିକରି ଭାବୁଛନ୍? ଯଶୋଦାର ଘିଚା ଟନା ଚାଲିଛେ। ଘିଚା ଟନା ଚାଲିଛେ। ହଏ। ହେଲେ ସେ କୃଷ୍ଣ କାଁ ବୋଲୁଛନ୍? କାଁ ବୋଲୁଛନ୍? ମୁଇଁ କାର୍ ବି ନାଇଁ ସେ। ହଁ। ମୁଇଁ କାର୍ ବି ନାଇଁ ସେ। କାର୍ ବି ନାଇଁ ସେ ବୋଲୁଛନ୍। ମୁଇଁ ଗୋପୀ ମାନକର୍ ସବକର୍ କର୍ତ୍ତା, ମୁଇଁ ହରି ହଁ, ହଁ। କର୍ତ୍ତା ବୋଲିକରି ଯେନ୍ କହୁଛନ୍। ମୁଇଁ ଦେଶ ଚଲଉଛେଁ। ହଏ। ମୋର୍ ନାଁ ନରେନ୍ଦ୍ର ମୋଦି ବୋଲୁଛେଁ। ହଏ, ହେନ୍ତା ବୋଲୁଛେ, ହେନ୍ତା ବୋଲି ଭାବି ନେ। ହେଲେ ବାବୁ, ହଁ। ଇ ଭକତି ଚିତ୍ତରେ ଦେବକୀ ବୋଲୁଛେ। ଇ କାଲା କାନୁ ମୋର ପିଲା। ଇ ଯଶୋଦା ବୋଲୁଛେ କଲା କାନୁ କେ ମୋଟା। ହେଲେ ସେ ଦେବକୀ ବୋଲୁଛେ ଯେ ଇଟା ବି ମୋର୍ ପିଲା। ମୋର୍ ପିଲା ବୋଲୁଛେ। ଆର୍ ମୋର୍ ଠାନୁ କେନ୍ତା କରି ତୁଇ ଛଡ଼େଇ ନେବୁ ଯେ? ଛଡ଼େଇ ନେବୁ ବୋଲୁଛେ। ଆରେ ଦେବକୀ। ହଁ, ଆଲୋ ଯଶୋଦା। ତୁଇ ଜନ୍ମ ସିନା ଦେଇଛୁ। ଆଲୋ ଯଶୋଦା। ମତେ ଯଶୋଦା ବୋଲସୁ କା? କଥା ବି କହେସୁ ଯେ। ଓଏ ବୋ, ଦୁଇଟା ମା ମା ବୋଇଲେ ଆର୍ ଇନେ କିଏ ଅଛେ? ହଁ? ତୁଇ ଆର୍ ମୁଇଁ ଦୁଇଟା ମା ହେଇଥାଉ ନ ବୋଲଛେ। ଏଟା ମୋର୍ ଦେବକୀ ମା ନାଇଁ ବସିଛନ୍ କେ? କାଇଛେ? ହେ ମୋର୍ ସାନ। ବୁଢ଼ା ବୁଢ଼ୀ ଲୋକ। ତାଙ୍କର୍ ଏଟା ମା ଯଶୋଦା ବସିଛନ୍। ମା ଦେବକୀ। ହେ। କାଣା ଦେମି ବୋଲସନ୍? କାଣା ଦେବ? ଖିରି ଟିକେ ଦେବ। ହେଲେ ବାବୁ, ହଁ। ଆରେ ଯଶୋଦା, ଇ ପିଲାକେ ମୁଇଁ ଜନ୍ମ ଦେଲି, 10 ମାସ 10 ଦିନ ଗର୍ଭେ ଧରଲି। ଆର୍ ଜନ୍ମ କରିଛେ। ଆର୍ ମୁଇଁ ଜନ୍ମ କରିଛେ, ଆର୍ ତୋର୍ ପିଲା କେନ୍ତା କରି ହଉଛେ? ହଉଛେ। ହେଲେ ସେ ଯଶୋଦା କାଁ ବୋଲୁଛନ୍? ହଁ। ମୁଇଁ ତ ଇଟାକେ, ତୁଇ ତ 10 ମାସ 10 ଦିନ ଗର୍ଭେ ଧରି କରି ତାକେ ତ କେନ୍ ଅମରି ଭନାନେ ଫିକି ଦେଲୁ ଭାବଲୁ। ଜନ୍ମ କଲୁ ଆର୍ ଅମରି ଭନାତେ ଫିକି ଦେଲୁ ଭାବଲୁ। ଭାବଲୁ। ମୁଇଁ ଇଟାକେ ପାଠ ପଢ଼ିଛେ, ସାଠ ପଢ଼ିଛେ, କେତେ କେତେ ଛୋଟ ନୁ ବଡ଼ ତ ପାଲି ପୁଷିଛେ। ଜାତି ଆଡ଼କେ ଇଟାକେ ହାତୀ ହାତୀ ଆଡ଼େ କରିଛେ। ହଏ। ଆର୍ କେନ୍ତା କରି ତୋର ପିଲା ହେବା ବେଲେ? ହଏ। ହେତକି ତେନ୍ତି ନାରଦ ମୁନି ଆଇଲେ ଆର୍ କାଣା କରୁଛନ୍? କାଁ ବୋଲଲେ? କାଁ ବୋଇଲେ? ହେ ହରି। ହେ ପ୍ରଭୁ। हे नारायण हरि, हे राधे प्रेमानंद, ये क्या हुआ? ହଏ। ହଏ। ଗୋତ୍ର। ହଏ ତ। ସେ ଚନ୍ଦ୍ରସେନା ଆମର ପଲସା ପୁତ୍ର ବୋଲତା। ଏ ଯେ ଆଜ୍ଞା କହେମୁ। ତମେ ବଡ଼ ପତ୍ର ବି ବୋଲ, ନାଇଁ କେଁ? ହଏ, ଯା ପତ୍ର ବି ବୋଇଲେ ଚଲବା। ତମେ କହି ଦେଖ, ତାକୁ ଆଜ୍ଞାର ମନକେ ଗଲେ ହେଲା। ହେଲା। ନି ଗଲେ ହେଲେ କାଁ କର୍ମା? ସେ ଆଜ୍ଞାର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲାନ୍ତି ବାର। ହରି ବୋଲା। ଏହିପରି ହରି ନାମରେ ଭକ୍ତି ଥାନ୍ତୁ ବୋଲାନ୍ତି ବାର। ହରି ବୋଲା। ତାଙ୍କୁ ପ୍ରଭୁ ଶିବ ଶଙ୍କର 120 ବର୍ଷ ଆୟୁଷ ଦିଅନ୍ତୁ ବୋଲାନ୍ତି ବାର। ହରି ବୋଲା। ତାଙ୍କ ଘରେ ଧନ ଧାନ୍ୟ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ ବୋଲାନ୍ତି ବାର। ମେରେ କୁବଜା ବାଲା ତାସା ବାଲା ମାନେ ହାରି ଗଲ କି ମରି ଗଲ ରେ ଥୋତ। ହେ ମାନେ କାଁ ବୋଲୁଛନ୍ ବୁଝୁଛୁ କି ନାଇଁ? ମାନେ। ହେ ମାନେ କାଁ ବୋଲୁଛନ୍ ବୁଝି ପାରୁଛୁ କେଁ? ହାଁ? ସେମାନେ ଯେ ପଇସା ପାଇବେ ଆର୍ ଆମେ ହରି ବୋଲ ବୋଲମୁ କେଁ? ତମେ ପଇସା ମାରି ହେବ ଆର୍ ଆମେ ହରି ବୋଲେ ବୋଲମୁ କେ ବୋଲଛେ କେଁ? ହେ। ତୁଇ ବି ତୋରଟା ବହରେ କରି ମାରି ହନି କେ। ହେ, ଦେଖ ନୁ। ହେଲେ ବାବୁ, ଇ ଭକତି ଜିତରେ ଦେବକୀ ବୋଲୁଛେ କଲ କେନୁ ମୋର ପିଲା। ଶୁନୁ, ଶୁନୁ। ଇ ଯଶୋଦା ବୋଲୁଛେ କଲ କେନୁ ଗାଁ ମୋ ଠାନୁ କେନବା। ଦଲ କା, ଦଲ କା, ନା ତନ ଭାତ। ଏନ୍ତା ବେଲେ ନାରଦ ମୁନି ଆଇଲେ ଆର୍ କେନ୍ତା କରି ଦେଇଛନ୍? ନାରଦ ମୁନି କଲି ମୁନା ପହଞ୍ଚି କଲି କଚିଆ କରି ପକଉଛନ୍। ଚାରିଆଡ଼େ କଲି ଲଗାବାର ଲାଗି ଆଇଛନ୍। ହଏ। ହଏ, ହଏ, ହଏ। ସେମାନେ କେନ୍ତା କଲେ? ସେମାନେ କେନ୍ତା କଲେ? ସାତ କଲି ମୁନିଆ, ସାତ କଲି ମୁନିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘର କାଲିଆ, ମୁଇଁ ତ ରାଧା ରସିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘର କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ, ତୋର ଭଟ୍ଟାକେ ଟିକେ ଧର, ଉଷୁମ ଟିକେ ଲାଗୁ ହେଲେ। ହଏ, ହଏ ବୋ, ଧରୁଛୁ? ହେଲେ ଜଲଦି ଧର। ହେ ପ୍ରଭୁ, ହେ ହରି ନାମ। ହଏ, ବାକି ଅଛେ। ସକାଲେ ମୋଟାଟା ଛିନି। ହଁ। ଆମେ ତ ଗୋପପୁର ଆସ ଢାଲି ଢାଲି ରେ। ଇ ମୋର ନାଟା ବନମାଲି। ଆମେ ତ ଗୋପପୁର ଆସ ଢାଲି ଝୁଲି ରେ। ମୋର ନାଟା ବନମାଲି। ଭାଟ ବାହୁଟି ମୋର ମୂଳରେ କିରଟି। ଭାଟ ବାହୁଟି ମୋର ମୂଳରେ କିରଟି। ଏ ମୁଡ଼ା ଖୁଚି ଅଛି ମୁଇଁ ମାଜୁ ଚୁଲିରେ, ମୋର ନାଟା ବନମାଲି। ମୁଇଁ ତ ଗୋପପୁର ଆସ ହୋଲି ଝୁଲିରେ। ମୁଇଁ ତ ଗୋପପୁର ଆସ ହୋଲି ଝୁଲିରେ, ମୋର ନାଟା ବନମାଲି। ମୋ ନାଟା ବନମାଲି। ଆଗୋ ବସୁଦେବ ଦେବକୀ ତମର ମାତା ପିତା। ହେ ନନ୍ଦ ଯଶୋଦା ପାଲିଛନ୍ ଇଟା ସତ୍ କଥା। ଇ ବସୁଦେବ ଦେବକୀ ତମର ମାତା ପିତା। ଇ ନନ୍ଦ ଯଶୋଦା ପାଲିଛନ୍ ଇଟା ସତ୍ କଥା। ପଦର ନୁପୁର ମରୁଣ ଚୁଣୁ ସରେ। ପଦର ନୁପୁର ମରୁଣ ଚୁଣୁ ସରେ। ହେଲେ ବାବୁ, ଏ ଦେଖି ଗୋପୀମାନେ ନାଇଁ ପାର ଭୁଲି ରେ, ଓ ନଟ ବନମାଳୀ। ମୁଇଁ ତ ଗୋପପୁର ରସବାଲି ଝୁଲି ରେ, ମୁଇଁ ତ ଗୋପପୁର ରସବାଲି ଝୁଲି ରେ, ମୋର ନଟ ବନମାଳୀ। ହେଲେ ବାବୁ, ଧାନ ଘର ତୁସରାବାର ଟାଇମ ହଉଛେ ଦୁସରା। ଟାଇମ ହଉଛେ ଦୁସରା। ଆର୍ ପଟେ ଅଛନ୍ ଘୁସରା। ଘୁସରା ମାଇଟା। ମାଇଟା ପଟେ। ହଁ, ହଁ। ହେଲେ ବାବୁ, ହଁ। ଆଜି ଯେନ୍ ଗଲା ରାତି ସପନଟେ ଦେଖିଲି। ହଁ? ସେ ସପନ ଦେଖିଲା ବେଲେ ମୋର ମନଟା ପୁରା ମୁଟେ ଠିକ ନାଇଁ ଲାଗ ବାବୁ। ଓଇ ଦିନ ବେଲିଆ ବି ତୁଇ ସପନୁଛୁ? ଦିନ ବେଲିଆ କେନ, ରାତ ବେଲେ ସପନିଛେ। ରାତିର ବେଲେ? ହଏ। କାଁ ବୋଲିକରି ସପନିଲୁ? ସେ ମୋର ମାଇର ସପନଟେ ଦେଖିଲି ବୋ। କାଁ ବୋଲିକରି? ସେ ମୋର ମାଇର ସପନ ଦେଖିଲା ବେଲେ ପୁରା ମୋର ଛାତି ଧକ୍ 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 କରୁଛେ। ହଁ। ଆର୍ ପୁରା ଗୋଡ଼ ହାତ ପସି ଗଲା। ହେ ପ୍ରଭୁ, ହେ ହରି। ତତେ କାଣା? ହେ ହରି। କାଏ? ଛାତି ଧକ୍ ଧକଉଛେ କେଁ? ଛାତି ତ ପୁରା ଧକ୍ ଧକେ ଯାଉଛେ। ତତେ ହେନ୍ତା ହେଲେ ଏଟା ଟିବି ବେମାର ହଉଛେ ରେ ତୋତେ। ମତେ କାଁ ଯେ ଟିବି ବେମାର ହେତା ତ? ତତେ ଟିବି ହଉଛେ। ହଁ। ଆର୍ ଆମର ଇ କୁବଜା ବାଲା କେ ବି ବେମାର ହଉଛେ। ହେତା କେ କାଁ ବେମାର ହେଲା ଯେ? ହଏ ବୋ, ତତେ ତ ଟିବି ବେମାର ହଉଛେ। ହଁ। ଇ କୁବଜା ବାଲା କେ ରିମୋଟ ବେମାର ହଉଛେ, ରିମୋଟ ବେମାର। ରିମୋଟ ବେମାର ମାନେ ବି ବାହାରଲା ନା। ତାର ବ୍ୟାଟେରୀ ସରଲା ନ, ମୁଡ କେ ଗାଜୁଛେ। ହଏ, ହଏ। ହଏ। ହେଲେ ବାବୁ। ଚାର୍ଜ କରବାକେ ପଡବା। ହେଲେ ସେ ସପନ ଦେଖିଲା ବେଲେ ମୋର ମନଟା ଠିକ ନାଇଁ ଲାଗବା। କେନ୍ତା ବୋଲି ସପନିଲ? କେନ୍ତା ବୋଲି ସପନଲି? ହଏ, ହଏ। କହୁଛେ ଯେ। କହି ଦେଖ ଟିକେ ତ। କହି ଦେଖୁଛେ। ହଁ, ହଁ। ହେଲେ ତୁମର ଛୋଟଟା କେ ଟିକେ ଧର। ଓ, ଛୋଟ ତି କହେବ କେଁ? ହଏ, ଛୋଟ ତି କହେମି ବୋ, କଲେ କଲେ କହେବାର କଥା ହେ। ହଏ, ହଏ। କଲେ କଲେ। ଲକେ ଲକେ ନି କହେ। କଲେ କଲେ କହେମି। ହଁ। ତୋର ଇଂଲିଶ କଥା ଗୋଟେ ମହା ମୁସ୍କିଲ। ଓ ନୋ। ହେଲେ ବାବୁ। ହ୍ୟାଲୋ। ଆଗୋ ମନର କଥା କାକେ କହେମି। ଓ ନୋ। ଏ ମନେ ବୁଝେ ରେ ଘାଟି। ଓ ନୋ, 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 ନୋ। କାଁ ଗୋଟେ ତତେ କାଁ ଭୁରକୁଟି ବେମାର ଧରଲା ଯେ? ଓରେ କାଣା କହୁଛୁ ରେ ତୁ? କାଣା କହୁଛେଁ? ହଏ। ଆଗୋ ମନର କଥା କାକେ କହେମି, ଏ ମୋର୍ ମନେ ଗୁଜର ଘାଟି। ଟିଆ ଦାଗି କଟି ଘେ ରସବତୀ ମାରି ଦାଗି ଛେରେ ପଟି। ପଟି ମାରଲା। ଇଟିଆ ଦେଇ କରି ରସବତୀ ମାରି ଦେଇଛେ ରେ ପଟି। ଯେ ପଟି ମାରଲା କେ? ପଟି ତ ମାରଲେ ବୋ। ଯେ ତତେ କାଏଁତି ବାଜଲା? କାଁ କଥା ମାନେ କହେସୁ ବୋ ତୁଇ? ହାଁ? ପଟି ମାରଲେ ବୋଲେ ଆମେ ବୋଲେ ଠକଲେ। ଆରେ ତତେ ତୁଇ ତ ମାରଲେ ବୋଲୁଛୁ। ହଁ। ମାରଲେ ବୋଲେ ଆଗେ ବୁବୁରା ପିଲା ବେଲେ ଖଣିଆ ଡଣିଆ ହେଲା ବୋଲି ଆମେ ମୁଗ୍ ମଇଲମ ଧରି କରି ଧାଇଁଛୁ। ହଁ। ଆରେ ତୋର ତାଲ ବାଲା ନା ବିରି ମଇଲମ ଛାଡ଼ି ଦିଆ ହେଇଛି। ବିରି ମଇଲମ ବି ବାହାରଲା ନା? ହଁ। ବାଃ। ମୁଗ୍ ମଇଲମ, ବିରି ମଇଲମ। ହଁ। ଆରେ ଇଟା ନରେନ୍ଦ୍ର ମୋଦି ଶୁନେଇଛେ। ହଁ, କାଁ ମଇଲମ? ଆଇବାର ବର୍ଷ ଝୁନଗା ମଇଲମ ଫେର ବାହାରିବା। ବାହାରିବା। ହଁ। ଆଗୋ ମନର କଥା କାକେ କହେମି, ମନେ ଗୁଟେ ପଟି। ଇଟା ଦେଖି କଟି ଘେର ସାବତି ମାରିଦେଲେ ମତେ ପଟି। ପଟି। ଇଟା ଭେଲ ମୋର୍ ମାଇ ଆଇଲେ ଆର୍ ଇ ପାଖେ ବସିଛନ୍ ରେ ବୋଲୁଛେ। ହେଇଛେ। ଇଟାକେ ମୋର୍ ମାଇ ଆଇଲେ ଆର୍ ବସିଛନ୍ କେ ବୋଲୁଛେ। ହେଟା ଇଟା ଏରାଟାରେ ଥୋ ତ। ସେ ଗୁଟେ କଲରର ବ୍ଲାଉଜ ପିନ୍ଧି କରି ଆସିଛନ୍ ବୋ। ହେଟା ବ୍ଲାଉଜ କେ? କାଣା ସେ? ହେଟା ସୁଟର, ସୁଟର, ଜ୍ୟାକେଟ। ଓହୋ, ଦାବି ହେଇଛନ୍ ଯେ ହେଟା ଭେଲ ଲାଲ ବ୍ଲାଉଜ ତ ମୋର୍ ମାଇ ପିନ୍ଧସନ୍। ହଁ। ହେଥିର୍ ଲାଗି ଇ ଲାଲ ବ୍ଲାଉଜକେ ଭେଲ ପିନ୍ଧି କରି ଆସିଛନ୍ ମୋର୍ ମାଇ ବୋଲୁଥିଲି। ତୋର୍ ଆଁଖ୍ ଫୁଟୁ ରେ ଗୁଜୁ ମାଝି ପୁଜୁ। କାଁ କରବୁ ବୋ? ମୋର୍ ଆଁଖ୍ ନା ଟିକେ ସିତିଲିଆ ହେଲା ଭଲିଆ ହେଇଛେ। ତୋର୍ ଭଲିଆ ଲୋକ୍ ତ ପୁଡ଼କେ ଭୁଇଁସ ବଲସେ, ତାର୍ ଗୁରସ୍ ଧୁଇ ଯାଏସେ। ପୁଡ଼କେ ଗୁଟେ ଗୁରସ୍ ଧୁଇ ଯାଏ। ଏ ପୁଡ଼େ ମାନେ ଗୁରସ୍ ବାହାରବା କରେ ଥ ତୁ। କାଣା ସେ ବାହାର? ହେଲ ପଥରକେ ସେ ଘିଚବୁ ଯା। ହେଲେ ବାବୁ। ହଁ। ହେଲେ ମୋର୍ ମାଇକେ ଦେଖିଲେ କେନ୍ତା କରତି? କେନ୍ତା କରତୁ ବୁଆ? ଆଗ ଯାହା ହେଲେ ହେବ ପଛେ ବି, ଇ ଧରି ଯାତି ତାର ଡାନା। ମାଇ ଗୋ, ମାଇ ଗୋ, ମୋର୍ ମାଇ ଖସରି ଖସରି ଭାଗୁଛନ୍। ବୋଇଲେ ଗୁଟେ କଥା, ଲେଡିଜ ଲୋକ୍ ଯେ ଟିକେ ଲାଜୁଛନ୍। ହଁ। ଏ ଦେ ମାଇ ଗୋ। ଇଟା ନାଇଁ ସେ ରେ ଥୋ ତ। କାଣା ସେ? ଇଟା ମୁନୁଷ୍ ପିଲା ନି ସେ କେ। ହେନ୍ତା କା? ଇ କୁବଜା ବାଲା, ଇ ତାସା ବାଲା ଆର୍ ତୋର୍ ମାଇ କରି ଦୁଇ ବହନୀ। ହେନ୍ତା। ହେଟା ଦୁଇ ବହନୀର୍ ମୁହୁଁ ମାନେ ଏକା ନ। ଏକା ନ। ଆର୍ ଦୁଇ ବହନୀ ନି କେ ବଡ଼ ମୁଡ଼ି ମେ ମୁଡ଼ି। ହେନ୍ତା କା? ଆଗ ଯାହା ହେଲା ହେ ପଛେ ମୁଇଁ ଧରି ଯାତି ତାର ଡାନା। ହଁ। ଇ ଗଲା ପଛେ ମୁଇଁ ଜେହେଲଖାନା ଗୋ, ଦେମି ପଛେ ଜରିମାନା। ଆଚ୍ଛା। ଇ ଗଲା ପଛେ ମୁଇଁ ଜେହେଲଖାନା ଗୋ, ଦେମି ପଛେ ଜରିମାନା। ଇ ମନର କଥା କାକେ କହେମି, ମନେ ଉଛରେ ଘାଟି। ମନର କଥା କାକେ କହେମି, ମନେ ଉଛରେ ଘାଟି। ଇଟା ଦେଖି କଟି ଘେର ସାବତି ମାରିଦେଲା ମତେ ପଟି। ଇଟା ଦେଖି କଟି ଘେର ସାବତି ମାରିଦେଲା ମତେ ପଟି। ହେଲେ ବାବୁ, କେନ୍ତା କଲେ ସେ ମୋର୍ ମାଇକେ ପାଇ ପାରମି ବୋ? ଭଲ୍ କରି ଟିକେ ଦେଖ। ମାଇ ଗୋ! ହେ ହରିରାମ। କୁନା ମୁଡ଼ି ଘୁଚେ ଦେ ତ କେନେ ରେ ଥୋ ତ। ଦେଖତା ଟିକେ। ଏ ବହନ ଲାଗ୍ସି ଯେ ପୁରା ମୋର୍ ଛାତି ଧକ୍ କରସି। ହେଲେ ବାବୁ, କେନ୍ତା କଲେ ସେ ମୋର୍ ମାଇକେ ପାଇ ପାରମି? କେନ୍ତା କଲେ ପାଇ ପାରବ? ହଏ। ବୋଇଲେ ତମର ସାଙ୍ଗ ସାଥୀ କିଏ କିଏ ଅଛନ୍ କେଁ? ସାଙ୍ଗ ସାଥୀ ଅଛନ୍ ଯେ। ସାଙ୍ଗ ସାଥୀ କିଏ ଅଛନ୍? ସାଙ୍ଗ ସାଥୀ ବୋଇଲେ ଲେଡିଜ ସାଙ୍ଗଥି ଅଛନ୍। ଲେଡିଜ ସାଙ୍ଗ? ହଏ, ବୋଇଲେ ଟୁକେଲ ଲୋକ୍। ୱା, ତୁଇ ଟୁକେଲ ମାନକର୍ ନେ ସାଙ୍ଗ ହଉଛୁ କେ? ହଏ ବୋ, ଆମର ସେ ଆଗରୁ ପୁରା ଆମର ଦୋସ୍ତିଆର ଚଲସି। କାଣା? ସେ ପୂର୍ବ ଜନ୍ମରୁ। ହଁ। ସେ ଆମର ଲେଡିଜ ସାଙ୍ଗଟେ ଅଛେ ଯେ, ସେ ଆମର ଦୁତି ସଜନୀକେ ନାଇଁ ଜାନୁ କେ? ଦୁତି ସଜନୀ? ହଏ। ସେ ଆମର ଗର୍ଲଫ୍ରେଣ୍ଡ ବୋ। ଗାର୍ଲଫ୍ରେଣ୍ଡ? ତୁଇ କାଁ ଡିପାର୍ଟମେଣ୍ଟରୁ କହେସୁ ଯେ ମୁଇଁ ବୁଝି ବି ନାଇଁ ପାରେ। ହଏ ବୋ। ମୁଇଁ ଗର୍ଲଫ୍ରେଣ୍ଡ ବୋଲେ ସେ ଗାର୍ଲଫ୍ରେଣ୍ଡ ବୋଲସି। ହଏ ରେ, ତ ମୁଇଁ ହେଟାକେ ଫେରମ୍ ବୋଲସି ନା। ତୁଇ କାଁ ଡିପାର୍ଟମେଣ୍ଟରୁ କହେସୁ? ମୁଇଁ ଜଙ୍ଗଲି ଡିପାର୍ଟମେଣ୍ଟ କି ନି। ହେନ୍ତା କାଁ? ମୁଇଁ ହେଥିର୍ ଲାଗି ହେଟାକେ ଗାର୍ଲଫ୍ରେଣ୍ଡ ବୋଲସି। ହେଲେ ସେ ଆମର ଦୁତି ସଜନୀ ବସେ ଉଧ ବଖର ଲେପାରର ମା। ଦୁତି? ହଏ। ଓ, ଏ ବୁଢ଼ା ବୁଢ଼ୀ ଲୋକ୍ କାଁ କରବା? କାଁ ସେ? ହେଲେ ବାବୁ, ହେଲେ ଆମର ଦୂତୀ ସଜନୀକେ ଡାକମା କାଁ? ଫୋନ ଫୋନା କର ଦେଖ ଟିକେ। ଫୋନ ନାଇଁ ଧରନ୍, ବସେ ଯିବାର ଲୋକ କେନ ପାଇତେ। ନୋକିଆ ହେଲେ ତ ଧରିଥିବା। ନାଇଁ, ନାଇଁ, ସେଟା ବି ନାଇଁ। ନାଇଁ। ହଏ। ହେଲେ ବାବୁ। ହଁ, ଟିକେ ଡାକି ଦେଖ। ଇ ପାନ୍ ପତର ଲେଖା ହଲି ଯାଉଛୁ। ନାଇଁ ବୁଝୁ କାହାର ମନ। ସଜନୀ ରେ, ତତେ ଭଲ ପାଏସନ୍ ଇ ଗାଁର ରସିଆମାନେ ଧନ। ଟିକେ ଜହ ଭେଲ କହି ଦଉଛେ। ଆସ ଦୂତୀ ମୋର ଗଲାର ମାଲି। ତୁମର ବିନା ନାଇଁ ପାରକ ଚାଲି। ଆସ ଦୂତୀ ମୋର ଗଲାର ମାଲି। ତୁମର ବିନା ନାଇଁ ପାରକ ଚାଲି। ମତେ ଗୁଲି ଖାଟି ଦେଇ ମାର। ଦୂତୀ ଗୋ। ଏ ତୁମେ ଆସ ଦୂତୀ, ଯିବା ଗୋ ରାଧିକାପୁର। ତୁମେ ଆସ ଦୂତୀ, ଯିବା ଗୋ ରାଧିକାପୁର। ଇ କେତେ କାଲୁ ବସି ଗଡ଼ିଛେ ଧାଟା, ଭରା ଜବାନୀ। ଆ ବିନା ମୁଇଁ ବଚି ନାଇଁ ପାରେ, ହେଉଛେ ଘାଟି ସାରି। କେତେ କାଲୁ ବସି ଗଡ଼ିଛେ ଧାଟା, ବୟସର ଭରା ଜବାନୀ। ତାର ବିନା ମୁଇଁ ବଚି ନାଇଁ ପାରେ, ହେଉଛେ ଘାଟି ସାରି। ଇ ସୂର୍ଯ୍ୟମଣିର ରଚନା ଗୋ, ଆସ ଦୂତୀ କଥା ମାନ। ଇ ସୂର୍ଯ୍ୟମଣିର ରଚନା ଗୋ, ଆସ ଦୂତୀ କଥା ମାନ। ଦୂତୀ ଗୋ। ଏ ତୁମେ ଆସ ଦୂତୀ, ଯିବା ଗୋ ରାଧା ସଦନ। ଆସ ଦୂତୀ, ଯିବା ଗୋ ରାଧା ସଦନ। ଆସ ଦୂତୀ, ଯିବା ଗୋ ରାଧା ସଦନ। ହେଲା ଯେ ଆମର ଦୁଇଟି ସଜନୀକେ ଡାକଲେ ନାଇଁ ଶୁନୁଛନ୍? ନାଇଁ ଶୁନୁଛନ୍। ହେ। ବୁଢ଼ା ବୁଢ଼ୀ ଲୋକ୍ କିନି ବୋ, ହେତି ଲାଗି ଶୁନି ନି ପାରନ୍। ବୁଢ଼ା ବୁଢ଼ୀ ଲୋକ୍? ହଏ, ହଏ, ହଏ। ବୁଢ଼ା ବୁଢ଼ୀ ଲୋକର ତ ହାଡ଼େ ରସ ରେ ବାବୁ। କାଁ କରବୁ? ହଏ। ସତ୍ କି ନାଇଁ? ବୁଢ଼ା ବୁଢ଼ୀ ତି ଆର୍ ସିରଫ ଥିସି। ହଏ। ହେଲେ କାଁ ହେଲା ଯେ ଆମର ଦୁତି ସଜନୀ ନାଇଁ ଆଉଛନ୍? ଦୁତି ଗୋ! ରସେ ବସେ। ହେ ଦେ, ଆଲେ ଯେ। ଆଲେ ଦେ, ଗୁଟେ ଥର ଡାକିଦେଲି ଯେ ପଲେଇ ଆଉଛନ୍। ଦୁତି, ହଁ, ନାଇଁ ସେ ରେ। ନାଇଁ ସେ କାଇଁ। ମୁଇଁ ଇଟା ଭଲା ଆମର ଦୁତି ସଜନୀ ଆଇଲେ ବୋଲୁଛେ। ହଁ। ହଏ। ଚଲ୍। ଆଗୋ ଧନ୍ୟ ମହିମାର କହ ବନିତା, ଇ କେତେ କାଲୁ ବସି ଗଢ଼ିଲା ଧାତା। କେତେ କାଲୁ ବସି ଗଢ଼ିଲା ଧାତା। କେତେ କାଲୁ ବସି ଗଢ଼ିଲା ଧାତା। ଆଜି ତା ରୂପ ଦେଖି ହେଲି ବାଇ। ଆଜି ତା ରୂପ ଦେଖି ହେଲି ବାଇ। ଅବା ତାହାକୁ ଦେବ ଭେଟାଇ ରେ ବୋଲି ନାରାୟଣ। କି ଦୁତି ମନ କଲା ସ୍ମରଣ ନନ୍ଦ ନନ୍ଦନ, ନନ୍ଦ ନନ୍ଦନ। ଆଶା ଦୁତି କାଢ଼ ଗତି ଗୁଣ ନନ୍ଦ ନନ୍ଦନ। ହେଲେ ବାବୁ, ଏନ୍ତା କରି ଡାକିଲେ ଭେଲ୍ ନାଇଁ ଆସୁଛନ୍। ହେଲେ ଛୋଟ୍ଟା ନେ ଟିକେ ଡାକି ଦେଖୁବ। ତାରେ ଡାକମା ଟିକେ। ହଏ, ହଏ। ଏ ଦୁତିକୁ ମନେ ଚିନ୍ତା ଗୋ, ଦୁତିକୁ ମନେ ଚିନ୍ତା। ହସ୍ ଘିନବୁ ଗା। ଦୁଇ ପଦ। ଏ ଦୁତିକୁ ମନେ ଚିନ୍ତା ଗୋ, ଦୁତିକୁ ମନେ ଚିନ୍ତା। ଦୁତିକୁ ମନେ ଚିନ୍ତା କଲେ ଶ୍ରୀ ହରି ଦୁତି ଗୋ ତା ରୂପ ଦେଖି। ଦୁତିକୁ ମନେ ଚିନ୍ତା ଲୋ, ଦୁତିକୁ ମନେ ଚିନ୍ତା। ଦୁତିକୁ ମନେ ଚିନ୍ତା ଗୋ, ଦୁତିକୁ ମନେ ଚିନ୍ତା। କଲେ ଶ୍ରୀ ହରି ଗୋ, ଆସ ମୋର ଦୁତି। ଆସ ମୋର ଦୁତି ଲୋ, ଆସ ଝଟତି। ଆସ ଝଟତି। ଅଙ୍ଗେ ମଦନ ସର, ଅଙ୍ଗେ ମଦନ ସର। ଅଙ୍ଗେ ମଦନ ସର, ଅଙ୍ଗେ ମଦନ ସର। ମାରାଗି ଚଖିଲୋ, ଆସ ମୋର ଦୁତି। ଆସ ମୋର ଦୁତି। ଆସ ମୋର ଦୁତି ଗୋ, ଆସ ଝଟତି। ଆସ ମୋର ଦୁତି ଲୋ, ଆସ ମୋର ଦୁତି। ଦୁତି ଗୋ। ହେଲେ ବାବୁ, ଦିନେ ମୁଇଁ ଗଲି ସଖୀ ଗୋ, ଦିନେ ମୁଇଁ ଗଲି ସଖୀ। ଦିନେ ମୁଇଁ ଗଲି ସଖୀ ଗୋ, ଦିନେ ମୁଇଁ ଗଲି ସଖୀ। ଆଚ୍ଛା। କଦମ ମୂଲେ ଗୋ, ଯମୁନା କୂଲେ। ଯମୁନା କୂଲେ। ରାଧା। ରାଧାକୁ ଭେଟିଥିଲି ଗୋ, ରାଧାକୁ ଭେଟିଥିଲି। ରାଧାକୁ ଭେଟିଥିଲି ଗୋ, ରାଧାକୁ ଭେଟିଥିଲି। କଦମ ମୂଲେ ଗୋ ଯମୁନା କୂଲେ। ଯମୁନା କୂଲେ ଗୋ ଯମୁନା କୂଲେ। ହେଲେ ବାବୁ, ଏବେ କୃଷ୍ଣଙ୍କ ଚିନ୍ତା ଦୂତୀ ଗୁଣେ ଜାଣିଲେ। ହେ ବୁଆ, ହେ। ଆଗ କୃଷ୍ଣଙ୍କ ଚିନ୍ତା ଦୂତୀ ଗୁଣେ ଜାଣିଲେ। ହେ ପ୍ରଭୁ। ବେଶଭୂଷଣ ହୋଇ, ବେଶଭୂଷଣ ହୋଇ, ବାହାର ହେଲେ ମା ହୋଇ ହରଷ। ଧୀରେ ଧୀରେ ମିଳିଲେ କୃଷ୍ଣଙ୍କ ପାଶ ଗୋ ହୋଇ ହରଷ। ଆଗ ଧୀରେ ଧୀରେ ମିଳିଲେ କୃଷ୍ଣଙ୍କ ପାଶ ହୋଇ ହରଷ। ଧୀରେ ଧୀରେ ମିଳିଲେ କୃଷ୍ଣଙ୍କ ପାଶ ଗୋ ହୋଇ ହରଷ। କହ କି କଥା ହେଲା ଜାମୁ ଡାଲିଆ ଗୋ ଶିଖି ଚୁରିଆ। ଯୁବତୀ ରଙ୍ଗା କାନୁ, ଯୁବତୀ ରଙ୍ଗା କାନୁ ଭାବ ଭୁଲିଆ ଗୋ ଶିଖି ଚୁରିଆ। ହୋଇ କିବା ବଦନ କର କାନୁ ଗୋ। ମା, ତମେ ମତେ ଡାକୁଥିଲ? ହଏ କି ଦିଦି ସଜନୀ? ଏତ୍କି ରାତି ଡାକ ଦେସୁ ଯେ। ହଁ। ମା, ଲୋକ୍ କାଁ ବଲବେ, ସିଆଡ଼େ ମୋର୍ ବୁଢ଼ା ଯେ କର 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 ଦାଁତ ଚାବୁଥିବା। ମାଏକେ କଥା ମାନେ ପଡ଼ିଛୁ, ମୁଇଁ କେବେ ମିଛ କଥା ନାଇଁ କୁହେ। ଆମେ ବି ବହୁତ ବିପଦରେ ପଡ଼ିଛୁ ଲୋ ଦୂତୀ। ହେଥିର୍ ଲାଗି ତମକୁ ଡାକିଛୁ। କେ? ଯେ ମୁଇଁ ମଥା ନଦୀ ନେ ଭାସି ଗଲା ଏନ୍ତା ହେଇଛୁ। ଆଗ। ହଁ ଗୋ ଦୂତୀ। ମା ପ୍ରକୃତରେ କୃଷ୍ଣ। ହଏ। ଦେଖସି ତ ଭଲ୍ କରି, ଇଆଡ଼େ ଟିକେ ଆସ। ଭଲ୍ କରି ଟିକେ ଦେଖସି। ଭଲ୍ କରି ଟିକେ। ଭାଇ ମତେ ମାୟା କରୁଛନ୍। କାଁ ଜାନସ? ଭଗବାନ ତ ସବୁବେଳେ ତ ମାୟାବୀ ହେ। ହଏ, ହଏ। ନାଇଁ କେ? ମାୟା। ମତେ ଦୂତୀ ବୁଢ଼ୀକେ ମାୟା କରି କରି ହେଲେ କାଁ କଷ୍ଟ ପାଇବେ? ନାଇଁ, ନାଇଁ, ତମେ ହେଲେ କହି ଦେଖ। କିଛି ନାଇଁ କହିପାର। ଦେଖ ଗୋ, ଶଙ୍ଖ ଚକ୍ର ଗଦା ପଦ୍ମ ଚତୁର୍ଦ୍ଧା ମୂରତି ଧରିକରି ମୋର ଆଗେ ଉଭା ହେଇଛ। ଶଙ୍ଖ ଚକ୍ର। ହଁ, ନେ ମା, ମୁଡ଼ିଆ ଗୁଟେ ମାରସି। ସ୍ୱୟଂ ଆଇଛନ୍ କେଁ? ହୁଏ, ଲାଗୁଛେ ଦେଖୁଛ କି ନାଇଁ? ସ୍ୱୟଂ ନିଜେ ନାରାୟଣ। ହଁ। ଏ ଅଗରବତୀ ଆନ ରେ କୁହଲା ମାନ। ଆଗ। ମୁଡ଼ିଆ ଗୁଟେ ମାର ଗୋ। ଭଗବାନ ଆଇଛନ୍ ବୋଇଲେ। ବୁଢ଼ୀ ଲୋକ୍ ରେ ପିଲା। ହଏ, ହଏ। କିଛି କିଛି ଯଦି ହାତେ ପାତ ଦେବେ ବୋଇଲେ। ବୁଢ଼ା ବୁଢ଼ୀ ଲୋକ୍ ଯେ ମୋର୍ ଚେହେରା ଟିକେ ଭଲ୍ ରହୁ ଆର୍ ମୋର୍ ଉମର ଟିକେ ବଢ଼ୁ ବୋଲି ମୁଡ଼ିଆ ମାର। ହୁଏ, ଠିକ୍ କହୁଛ। ଲିପଷ୍ଟିକ ମିଲୁଥାଉ ବଲ୍। ଏବେ ବନ୍ଦଇ ମୁରଲୀ, ଦାଜି ଗୋ ନିକୁଞ୍ଜ ବନ ବିହାରୀ, ନିକୁଞ୍ଜ ବନ ବିହାରୀ। ଗାଜି। କାଉଚ ମାଲିଆ ବୈର ଚୁଲିଆ ଗିରି ଦାଗି, ଗିରି ଦାଗି, ଗିରି ଦାଗି ହେ। ପ୍ରଭୁ ଶିରେ ଶୋଭା ଜାମୁ ଡାଲି ଗିରିଧାରୀ ହେ। ହେ ପ୍ରଭୁ କଳକି ମୁଖ, କେତେ ଜଣାଇବି ଦୁଃଖ, କେତେ ଜଣାଇବି ଦୁଃଖ। ପ୍ରଭୁ କେତେ ଜଣାଇବି ଦୁଃଖ। ତୁମେ ଥାଅ ଥାଅ ହେ ପଦ୍ମମୁଖ, ହେ ପଦ୍ମମୁଖ, ପଦ୍ମମୁଖ ହେ। ଇ ବୁଢ଼ୀ ନେଇଗଲା ଦୁଃଖ ପଦ୍ମମୁଖ ହେ। ଏ ମା ଜୀବର ଗତି କାରଣ ପ୍ରଭୁ ଭଗବାନ, ପ୍ରଭୁ ନାରାୟଣ।